ତ ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ନମସ୍କାର। ମୁଇଁ ଟିଚନ୍ ମଣି ଆପଣମାନକେ ଆଉ ଗୋଟେ ନୂଆ ଭ୍ଲଗ୍‌ରେ ସ୍ୱାଗତ କରୁଛେଁ। ଯେନ୍ତାକି ଆପଣମାନେ ଜାଣିଥିଲେ, ଗଲା ରାତି ଆମର ପ୍ରତାପପୁର ନାଟକଟା ପ୍ରୋଗ୍ରାମ ଥିଲା ଆମର ଖିପ୍ରିମାଲରେ। ତ ବର୍ତ୍ତମାନ ଆମେ ଖିପ୍ରିମାଲରୁ ଆଜି ଯାଉଛୁଁ ଗୈରାପଦର, ଛତିଶଗଡ଼, ଦେଭୋଗ ଗୈରାପଦର। ତ ଆମେ ବାହାରଲୁ, ଏଇଟା ଗୈରାପଦର ଯାଉଛୁଁ। ତ ଯେତେ ବି ଦର୍ଶକ ମାନେ ଅଛନ୍ ଆମର ଛତିଶଗଡ଼ ଏରିଆରେ, ତ ଅନୁରୋଧ, ସମସ୍ତେ ଦୟାକରି ଦେଖବାର୍ ଲାଗି। ହାଏ। ଆମର ଭାଇ ଅଛନ୍ ରତ୍ନା। ନମସ୍କାର ଦର୍ଶକ ବନ୍ଧୁ। କହନ୍, କାଣା କହେବେ ଆମର ଦର୍ଶକ ମାନକେ ଆଜି? ଆଜି ତ ଆମେ ପ୍ରୋଗ୍ରାମ କଲୁ ବଡ଼ ହେରନାରେ, ତ ଆଜି ବଡ଼ ହେରନା। ଓ, ଖିପ୍ରିମାଲ, ସରି। ତ ଆଜି ଆମେ ଖିପ୍ରିମାଲରେ ପ୍ରୋଗ୍ରାମ କଲୁ, ତ ପ୍ରୋଗ୍ରାମ ବି ଭଲ୍ ହେଲା। ତ ଆଜି ଯିମୁ ଆମେ ଗୈରାପଦର। ତ ଆମର ଯେତେ ବି ଦର୍ଶକ ବନ୍ଧୁ ଅଛନ୍, ସମସ୍ତେ ଗୈରାପଦରରେ ନାଟ ଦେଖବା ଲାଗି ଆଛନ୍। ସମସ୍ତେ ମସ୍ତି କର୍ମା, ଏନ୍ଜୟ କର୍ମା। ନମସ୍କାର। ଆପଣମାନେ ଜାନିଛନ୍, ଆମର ସାଉଣ୍ଡ ପିଲାମାନେ ବି ମତେ ଡାକୁଛନ୍, ତ ଟିକେ ଯାଇସି। ବିଦ୍ୟା ଭାଇ, କାଣା କରୁଛ ଆଉ? ବସିଛେଁ, ସାମାନ ଲୋଡ ଚାଲିଛେ। ଆପଣ ଜାନିଛନ୍, ଆମର ସାଉଣ୍ଡ ମାଷ୍ଟର ବିଦ୍ୟା ଭାଇ। ହାଏ, ହ୍ୟାଲୋ। ଆଉ ହାଏ, ହ୍ୟାଲୋ, ନମସ୍କାର, କେନ୍ତା ଅଛ? ଆପଣମାନେ ଜାନିଛନ୍, ଏଇଟା ତ କଳାହାଣ୍ଡି ଷ୍ଟୁଡିଓ ଭାଇ, ହଁ। ଚକ୍ର ଭାଇ। ତ ସେ ଆମର ସାଙ୍ଗେ ଏବେ ଚାଲିଛନ୍ ବର୍ତ୍ତମାନ। ଡ୍ରାଇଭର ଦା, କାଣା କହୁଛ କହ? ଗୈରାପଦର ଯିବାଟା ତ? ଗୈରାପଦର ଏବେ ବାହାରମୁ। ଛତାପଦର ସେ ଗୈରାପଦର। ଓ, ତମର ଗାଁ ଛତାପଦର ଯାଇଥିଲି, ଛତାପଦର ବୋଲଛ କେ? ଗୋକୁଲ, କାଣା କହୁଛ କୁହ? ତମର ଗାଁ କେନ୍ ଗାଁ ଯେ? ଛେତକାପଦର। ଛେତକାପଦର। ହାଏ ଫ୍ରେଣ୍ଡସ୍, କାଣା ଭଲ ଅଛନ୍ କା? ସେୟାର, ସବସ୍କ୍ରାଇବ ଦେମ ଆମ ୟୁଟ୍ୟୁବ୍ ଚ୍ୟାନେଲ୍ କେ। ବାହାରଲୁ ଆଜ୍ଞା। ଡ୍ରାଇଭର ଦା, କାଁ ବୋଲଛ, କାଁ ବୋଲଛ? କୁହ, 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 କୁହ। ବାବୁ ମାନକେ ଭଲ୍ କରି ବସ, ଝୁମରା ଝୁମରି ନାଇଁ କରବ। ହଁ, ରାଇଟ୍, ରାଇଟ୍। ତ ଟିକେ ଦୁରିଆ ଯିବାଟା ଫେର୍ ନାଇଁ ସେ କେ? ଆଜ୍ଞା। ସେଥିର୍ ଲାଗି ଫେର୍ ଇନୁ 40-50 କିଲୋମିଟର ଅଛେ। ଆଜ୍ଞା। ତ ସେଥିର୍ ଲାଗି କହୁଛନ୍ ଦାଦା କି ଝୁମରା ଝୁମରି ନାଇଁ କରବ ବୋଲିକରି। ତ ବର୍ତ୍ତମାନ ଆମର ସାଉଣ୍ଡ ଗାଡ଼ି ବାହାରୁଛେ। ତ ଆମ ଶିବ ଦାଦା କାଇଁ ଗଲେ ଯେ? ଓ ଶିବ ଦା। ଫ୍ରେଣ୍ଡସ୍, ଆଜି ଗୈରାପଦର ଦେଖି ଆସବ। ଫୁଲ୍ ମଜା ମସ୍ତି ହେବା। ଫୁଲ୍ ମଜା ମସ୍ତି। ଏଇଟା ଆମର ମଜା ମସ୍ତି ହେବା ଆଜି ପୁରା। ସାଉଣ୍ଡ ଭାଇ ମାନେ, ତାପରେ ଆମର କଳାହାଣ୍ଡି ଷ୍ଟୁଡିଓ ଭାଇ, ଜୁନୁ ଭାଇ ଅଛନ୍ ସବୁ। ତ ଇନ ବି ବହୁତ ବଢ଼ିଆ ସୁନ୍ଦର ପ୍ରୋଗ୍ରାମ ହେଇଛେ। ଫୁଲ୍ ବବାଲ। ଖୁସି ଲାଗଲା ଇନ କାର୍ଯ୍ୟକ୍ରମକୁ ଦେଖିକରି ବି ବହୁତ ସୁନ୍ଦର ଲାଗଲା। ଆଜି ଗୈରାପଦର ଆସନ୍, ଭଲ୍ ଲାଗବା ବୋଲିକରି ଆମେ ଆଶା କରୁଛୁଁ। ଗୈରାପଦର ଇଟା ଆମର ଛତିଶଗଡ଼ ତ ପ୍ରୋଗ୍ରାମ କରିଛୁଁ, ବାକି ଇଟା ଇ ବର୍ଷର ଫାର୍ଷ୍ଟ ପ୍ରୋଗ୍ରାମ ଛତିଶଗଡ଼ରେ। ତ ଛତିଶଗଡ଼ରେ ତିନି ଚାରିଟା ପ୍ରୋଗ୍ରାମ ଆମର ଅଛେ, ତ ସେଟା ଡେଲି ଆପଣମାନକେ ଅପଡେଟ୍ ମିଲିଯିବା। ତ ଆପଣମାନେ ଆସନ୍ ଆଜି ଗୈରାପଦର ଦେଖବାର୍ ଲାଗି। ତ ଏନ୍ତା ଏନ୍ତା ଭିଡ଼ିଓ ମାନେ ଦେଖବାର୍ ଲାଗି ଟିକଚନ୍ ବେଣୁପାଣି ଅଫିସିଆଲ ଚ୍ୟାନେଲ୍‌କେ ଦୟାପୂର୍ବକ କରି ଲାଇକ୍ କରନ୍, କମେଣ୍ଟ କରନ୍ ଆଉ ସବସ୍କ୍ରାଇବ୍ କରନ୍ ଦୟାପୂର୍ବକ କରି। ତ ଆମେ ବର୍ତ୍ତମାନ ଆମେ ବାହାରୁଛୁଁ। ସମସ୍ତଙ୍କୁ ପୁନର୍ବାର ମୁଇଁ ଧନ୍ୟବାଦ ଦଉଛେଁ ଆଉ ପୁନର୍ବାର ନମସ୍କାର।